ହାଏ, ନମସ୍କାର, ମୁଇଁ ହଉଛେଁ ଶୋଭା, ଆପଣମାନଙ୍କୁ ମୋ ଚ୍ୟାନେଲ୍‌କେ ସ୍ୱାଗତ କରୁଛେଁ। ଇଟା ବେଲବୁଡ଼ିଆ ଟାଇମ୍ ହଉଥିଲା, 3 ବାଜିଥିଲା। ଏଟା ରନ୍ଧାଘରର ସବୁ ସାମାନକେ ମୁଇଁ ବାହାରେ ରଖିଦେଇଥିନି, ଆଉ ଇଟା ଉପରକେ ଝାଡ଼ୁ ପକଉଛେଁ। ମଇଲା ହେଇଥିଲା। ଇଟା ଯେନ୍ କଲା କଲା ଦିଶୁଛେ ନିକେଁ, ଇଟା ଆଘ ଚୁଇଲେ ରାନ୍ଧୁଥିଲେ କିନି ଇ ଘରେ, ହେଥିର୍ ଲାଗି ଖପର୍ ମାନେ ସବୁ କଲା କଲା ହେଇଯାଇଛେ। ଯେତେ ଝଡ଼ା ଫପଡ଼ା କଲେ ବି ଆଉ ଇଟା ସଫା ନାଇଁ ଦେଖା ଯାଉଛେ ନା, ଏନ୍ତା କଲା ଏକା ଦେଖା ଯାଉଛେ। ଏଟା ଡବା ମନକେ ମୁଇଁ ତଲେ ରଖିଦେଇଥିସି, ସବୁକେ ନେସି ଆର୍ ବାହାରେ ରଖିଦେସି। ଆଉ ଏଟା ତାଜା ଉପରେ ଯେନ୍ ରନ୍ଧା ବଢ଼ା କରସି, ସେ ତାଜା ଉପରେ ଏଇଟା ମୁଇଁ ସର୍ଫ ଟିକେ ପକେଇକିନା, ଖୁରିକିନା, ମଜା ବ୍ରସ୍ ଧରିକିନା ଏଟା ଚାରିଆଡ଼େ ମୁଇଁ ରେଥି ପକଉଛେଁ। ସବୁ ଚିକା ଚିକା ହେଇଯାଇଥିଲା। ଏଇଟା ମୁଇଁ ସର୍ଫ ଟିକେ ଦିଆଁ ଆର୍ କପଡ଼ା ଗୁଟକେ ପୁରା ଖାଲି ପୁଛି ଦିଆଁ, ରେଥା ରୁଥି ନାଇଁ କରୁଥାଇ, ହେଥିର୍ ଲାଗି ଏତ୍କି ମଇଲା ହେଇଯାଇଥିଲା। ଏଇଟା ସଫା କରିଦେସି, ଆଜି ଖୁବ୍ ମଇଲା ହେଇଛେ ଭାବନି ଆର୍ ସଫା କରି ଦଉଛେଁ। ଇଟା ମୁଇଁ ତାପରେ ତଲ୍ ନେ ବି ଏଇଟା ସର୍ଫ ଟିକେ ପକାନି ଆଉ ଚାରିଆଡ଼େ ରେଥି ରେଥି ସଫା କରି ପକାମି। ଏଟା ଥରେ ମୁଇଁ ସେ ଖୁରି ମାଜା ବ୍ରସ୍‌ରେ ଟିକେ ରେଥି ପକାସି, ତାପରେ ଏଇଟା ମୁଇଁ କପଡ଼ା ଗୁଟେ ଧରିକିନା ଏଟା ଚାରିଆଡ଼େ ସବୁ ରେଥି ପକାସି। ସଫା ହେଇଯାଇସି ପୁରା ଘର୍। ଆଜି ସଫା କରି ସାରିଲା ପରେ ଆର୍ ସଫା ସଫା ବି ଲାଗୁଥିସି ଚାରିଆଡ଼େ। ଘର୍ ଦୁଆର୍ ଯଦି ସଫା ଥିବା ବୋଇଲେ କାମ୍ କରବାର୍ ଲାଗି ଗଲା ଭଲ୍ ଲାଗ୍ସି, ରନ୍ଧା ବଢ଼ା କରବାର୍ ଲାଗି। ତାପରେ ଏଇଟା ମୁଇଁ ରେଥି ସାରିଲା ପରେ ପାଏନ୍ ପକେଇଦେମି ଆଉ ଝାଡ଼ୁ ନେ ଫେର୍ ଆଉ ଥରେ ରେଥି ପକଉଛେଁ ଚାରିଆଡ଼େ। ଆଉ ପାଣିକେ ସବୁ ମୁଇଁ ଝାଡ଼ୁ ମାରିଦେମି। ଏଇଟା ଖୁରିକିନା ଷ୍ଟାଣ୍ଡକେ ଗଲା ଧୁଇ ପକେଇଥିସି। ଏଇଟା ଭଜା ବଡ଼ି ବନେଇଛୁଁ। ଏଇଟା ଟିକେ ମିକେ ସାମାନ ଅଛେ ତାଲି ନେଇ ରଖବାର୍ ତାଲି ରନ୍ଧା ଘରେ। ଏଇଟା ଖୁରି ଗିନା, ଡବା ଠବା ସବୁ ଧୁଇ ପକାସି। ଏଇଟା ନଲକଣୁ ପାଏନ୍ ଆନିକିନା ବି ରଖି ପକେଇଥିସି। ଇଟା ସାନଗରିଆ ନେ ନେଇ ଢାବି ଥାଇ କିନି, କାଣା କାଣି ବି ପଡ଼ବା ଉପରୁ ବଇନି, ଆର୍ ଇଟାକେ ମୁଇଁ ଢାବି ପକଉଛେଁ। ଇଟା ବାସି ପାଏନ୍ ଥିସି, ରଖି ଦେଇଥିସି ଢାବିକିନା, ଭାତ୍ ପାଏନ୍ ପସାବାର୍ ଲାଗି ହେବା। ଆର୍ ଡବା ଠବା ସାଇଜ୍ କିନା ରଖିଦେନି, ଖୁରିକିନା ଷ୍ଟାଣ୍ଡକେ ନେଇ ରଖିଥାଇ ନା। ଇଟା ତାର୍ ଆର ଦିନ ସକାଲର୍ ଭିଡିଓ। ଇଟା ଚୁଇଲ୍ ଜଲେଇଥିସି ମୁଇଁ। ଆଉ ଇଟା ଭାତ୍ ପାଏନ୍ ବସେଇଛେଁ, ଭାତ୍ ପାଏନ୍ ବସେଇ ଦେଇକରି ଆଇସି, ଆଉ ଇଟା ଡାଏଲ୍ ପାଏନ୍ ବସାମି, ପାଏନ୍ କାଢୁଛେଁ। ତାପରେ ଇଟା ଦେଖସି ହଲ୍ଦି ଡବା ନେ ହଲ୍ଦି ନେଇ ଥାଇ କିନି, ହଲ୍ଦି ଟିକେ ଇଟା ମୁଇଁ ଭରି ପକଉଛେଁ। ତାପରେ ଇଟା ଡାଏଲ୍ ନେ ହଲ୍ଦି, ନୁନ୍, ଚିନି କିନା ପକାମି ଆଉ ଡାଏଲ୍ ପାଏନ୍ ବସାମି। ଆଗକେ ଆଗକେ ଦେଖୁନ୍ ଅଛେ। ଏଟା ଡାଏଲ୍ କାଢୁଛେଁ ମୁଇଁ। ଆଜି କମ୍ ଡାଏଲ୍ ଟିକେ ରାନ୍ଧମି, ମାଛ୍ ତରକାରୀ ରାନ୍ଧମି କିନି, ହେଥିର୍ ଲାଗି କମ୍ ଡାଏଲ୍ ଇଟା ଲଗାମି ଆଜି। ଡାଏଲ୍‌କେ ଟିକେ ବି ମୁଇଁ ଭାଜି ପକାମି। ଡାଏଲ୍‌କେ ଟିକେ ଭାଜିକିନା ରାନ୍ଧବ ବୋଇଲେ ଭଲ୍ ଲାଗ୍ସି, କଞ୍ଚା ସ୍ମେଲ୍ ନାଇଁ ହୁଏ ନେ କିନି। ମୋର୍ ଭିଡିଓ ଯଦି ଭଲ୍ ଲାଗଲେ ମୋ ଚ୍ୟାନେଲ୍‌କେ ଟିକେ ସବସ୍କ୍ରାଇବ୍ କରବେ ଆଉ ଲାଇକ୍, ସେୟାର, କମେଣ୍ଟ ବି କରବେ। ଡାଏଲ୍‌କେ ପୁରା ଲାଲ୍ କିନା ଭାଜି ପକାସି, ଯେନ୍ତା କଞ୍ଚା ନାଇଁ ରହେବା, ହେନ୍ତା କିନା ଭାଜି ପକାସି। ତାପରେ ଡାଏଲ୍‌କେ ଉତରେଇ ପକାମି। ଆଉ ପାଏନ୍ ପକେଇ ଦଉଛେଁ, ଧୁଇ ହେବା କିନି ପାଏନ୍ ପକେଇ ଦେଇଛେଁ। ଇଆଡ଼େ ମୁଇଁ ଡାଏଲ୍ ପାଏନ୍ ବସେଇ ଦଉଛେଁ, ଗ୍ୟାସ୍ ଜଲୁଥିସି କିନି। ଏବେ ହଲ୍ଦି, ନୁନ୍ ଆଉ ଚିନି କିନା ଇଟା ପକେଇଦେମି। ଇଟା ପାଖକେ ପାଖକେ ଆନୁଛେଁ, ଭିଡିଓ ବନାବାର୍ ଲାଗି ସୁବିଧା ହେବା ବଇନି, ଆର୍ ଇଟା ପାଖେ ପାଖେ କରୁଛେଁ ସବୁକେ। ଏଟା ଲୁଣ୍ ପକେଇଦେନି। ତାପରେ ଏଟା ଚାମୁଚ୍, ମୁଇଁ 1 ଚାମୁଚ୍ ଆଉ ଅଧା କିନା ପକାମି ଏଟା। ଭଲ୍ ଲାଗ୍ସି ଚିନି ଟିକେ ପକାବ ବଇଲେ। ଏଟା ତାପରେ ମୁଇଁ ହଲ୍ଦି ଗୁଣ୍ଡ ଟିକେ ପକେଇ ଦଉଛେଁ ଆଉ ଡାଏଲ୍‌କେ ଧୁଇ ପକାମି ଏବେ। ଗ୍ୟାସ୍‌ର ଫ୍ଲେମ୍‌କେ ଟିକେ ହାଇ କରି ପକାନି, ପାଏନ୍ ଟିକେ ଗରମ୍ ହେଇଯିବା, ଫୁଟବା ଆର୍ ଲଗାବ ଡାଏଲ୍ ବଇଲେ ଭଲ୍ ହେସି। ଏଟା ଡାଏଲ୍‌କେ ଧୁଇ ପକଉଛେଁ। ଦୁକାନର୍ ଡାଏଲ୍ ମାନେ ଟିକେ ଧୁଇଲେ ଏକା ଭଲ୍ ଲାଗ୍ସି, ନାଇଁ ହେଲେ ଭଲ୍ ନାଇଁ ଲାଗେ କିନି। ହେଥିର୍ ଲାଗି ମୁଇଁ ଯେତେବେଲେ ବି ଡାଏଲ୍ ଲଗାଲା ବେଲେ ସବୁକେ ଧୁଇ ପକାସି। ଏବେ ଅଭ୍ୟାସ୍ ହେଇଗଲାନେ, ଘରେ ବନାଲା ଡାଏଲ୍‌କେ ଗଲା ନାଇଁ ଧୁଇଲେ ଭଲ୍ ନାଇଁ ଲାଗେ। ମୁଇଁ ହେଥିର୍ ଲାଗି ଘରେ ବନାଲା ଡାଏଲ୍‌କେ ବି ଧୁଇ ପକାସି। ଡାଏଲ୍‌କେ ବସେଇଦେଲି, ଆଉ ଏଟା ମୁଇଁ ଭାତ୍ ପାଏନ୍ ବି ଇଟା ଫୁଟି ଯାଇଥିଲା ନା, ହେଥିର୍ ଲାଗି ଇଟା ମୁଇଁ ଚାଉଲ୍ କାଢୁଛେଁ, ଚାଉଲ୍ ଲଗାବାର୍ ଲାଗି। ଚାଉଲ୍‌କେ ଗଲା ଇଟା ମୁଇଁ ଧୁଇ ପକଉଛେଁ, ଚାଉଲ୍ ଲଗେଇ ଯିମି ଏବେ। ତିନ୍ ଥର୍ ଧୁଇବ ବଏଲେ ପୁରା ଚାଉଲ୍ ସଫା ହେଇଯାଏସି ନା। ଥରେ କି ଦୁଇ ଥର୍ ଧୁଇବ ବଏଲେ ଭଲ୍ ନାଇଁ ଲାଗେ, ତିନ୍ ଥର୍ ଏକା ଧୁଇଲେ ଭଲ୍ ଲାଗ୍ସି, ପୁରା ସଫା ପାଣି ବାହାରିବା। ତାପରେ ଏବେ ଦେଖୁନ୍, ତିନ୍ ଥର୍ ଧୁଇଲା ବେଲ୍‌କେ। ଏଟା ଭାତ୍ ପାଏନ୍ ଦେଖ ଫୁଟି ଯାଇଥିଲା ନା, ତାପରେ ମୁଇଁ ଏଟା ଚାଉଲ୍‌କେ ଲଗେଇଦେମି। ଏଟାକେ ସବୁ ରାପି ରୁପା କରି ସବୁ ସେ ଚାଉଲ୍‌କେ ଇନେ ପକେଇ ଦେସି ତବଲାନେ ଆଉ ଢାବି ଦେସି। ଏଟା ଭାତ୍ ଉଫଲୁଥିସି, ଦେଖସି ଭାତ୍ କେତେ ଦୂର୍ ହେଲାନେ ବଲିକିନା। ଆଁଠ୍ ହେଇଥିସି ତାଲି ନେଇ ହେଇଥାଏ ଭାତ୍ ଇଟା। ତାର୍ ଉପରେ ମୁଇଁ ଚଟୁକେ ରଖିଦେନି ଆଉ ଥାଲିକେ ଉପରେ ରଖିଦେମି। ଏବେ ଆଉ ଭାତ୍ ନେଇ ଉଫଲେନେ। ଏଟା ମାଛ୍ ତରକାରୀ ବନାମି, ସେଥିର୍ ଲାଗି ଇଟା ମୁଇଁ ମସଲା ମାନେ କାଢୁଛେଁ। ମାଛ୍ ତରକାରୀକେ ତ ମୁଇଁ ଭିଡ଼ିଓରେ ନେଇ ଆଣିପାରେ, ମୋର୍ ଭିଡ଼ିଓରେ କାଣା ନୁ ଆଇଁଷ୍ ମାନେ ଟିକେ ନେଇ ଦେଖେଁ କିନି, ହେଥିର୍ ଲାଗି ନେଇ ଆଣେ ମାଛ୍ ତରକାରୀ ଭିଡ଼ିଓ। ଇଟା ମସଲା ବାହାର୍ କରୁଛେଁ, ହେଟା ଖାଲି ମୁଇଁ ଦେଖଉଛେଁ। ପିଆଜ୍ ଆଉ ରସୁଣ୍ ବଟା ଦେଲି, ତାପରେ ଏଭରେଷ୍ଟ ମସଲା ଦେଲି, ତାପରେ ମରିଚ୍ ଗୁଣ୍ଡ ଦେଲି, ଚିନି ଦେଲି, ନୁନ୍ ଦେନି ଆଉ ହଲ୍ଦି ଗୁଣ୍ଡ ଦେଲି, ଜିରା ଧନିଆ ଗୁଣ୍ଡ ଦେନି। ତାପରେ ମୋର୍ ଭାତ୍ ହେଇଯାଇଥିଲା ନା, ଭାତ୍‌କେ ଗଲା ଇଟା ଗାଲି ପକଉଛେଁ। ଭାତ୍ ଗାଲ୍ଲା ବେଲେ ପୁରା ହାତ୍‌କେ ପୁରା ଫାପ୍ ଉଡୁଥିଲା, ଚୁଇଲର୍‌ଟା କିନି, ଚୁଇଲେ ପୁରା ଅଙ୍ଗରା ଥିଲା, ହେଥିର୍ ଲାଗି ଫାପ୍ ଉଡୁଥିଲା ହାତ୍‌କେ। ଇଟା ବାହାରେ ଚୁଇଲ୍ ଗୁଟେ ଅଛେ କିନି, ହେଥିର୍ ଲାଗି ଚୁଲ୍ହା ଜଲେଇଥିନି। ମାଛ୍ ମୁଚା ଆଇଁଷ୍ ଉଷା କଲେ ଇଟା ସବୁ ଚୁଲି ଏକା କରସୁଁ କିନି, ହେଥିର୍ ଲାଗି ଭାତ୍ ଗଲା ବସେଇ ଦେଇଥିନି। ଇଟା ସବୁ ମାଛ୍ ତୁନ୍ ରାନ୍ଧବାର୍ ଲାଗି ଇଟା ସବୁକେ ମୁଇଁ ରେଡ଼ି କରି ପକେଇଥିନି। ଟମାଟୋ, ଉଇଲ୍, ମରିଚ୍, ମେସିଙ୍ଗା ପତର୍, ମସଲା, ତେଲ୍, ସବୁ ଯାହା ଯାହା ପଡ଼୍ସି ମାଛ୍‌ରେ ସବୁ ରେଡ଼ି କରିଥିନି। ଇଟା ବାଇଗନ୍ ଗଛରୁ ବାଇଗନ୍ ଦୁଇଟା ମା ତୁଲି ଦେଇଥିଲେ, ବାଇଗନ୍‌କେ ପୁଡ଼େଇ ଦେନି। ଆଉ ଇଟା ଆମେ ଜାମ୍ ତୁଲି ଯାଇଥିନୁ। ଇ ଜାମ୍ ଯେନ୍ ପଡ଼୍ସି ଯେ ଦେଖୁନ୍, ଇଟା କାଣା ଯେ ଖାଇ ଦେଇଥିସି। ଏଟା ବାଇଗନ୍ ଅଧା ଗୁଟେ ସାଇଡ୍ ପୁଡ଼ି ଯାଇଥିଲା ନା, ଇଟା ଆର୍ ଥରେ ମୁଇଁ ଆର୍ ଗୁଟେ ସାଇଡ୍ ଇଟା ଉଲ୍ଟେଇ ଦଉଛେଁ। ପୁରା ଗରମ୍ ଲାଗୁଥିସି ହାତ୍‌କେ, ଉଲ୍ଟେଇ ନେଇ ହଉଥାଇ। ଏଟା ଡାଏଲ୍ ବି ହେଇଯାଇଥିଲା ନେ, ଡାଏଲ୍‌କେ ମୁଇଁ ଏବେ ପରଜି ପକାମି। ଇଟା ଟିକେ ଫୁଟେଇ ଦଉଛେଁ, ନାଇଁ ଫୁଟାଲେ ଭଲ୍ ନାଇଁ ହୁଏ, ପରଜୁଲା ତାର୍ ଫୁଟଣ ନାଇଁ ଧରେ। ଛୋଟ୍ ତବଲା ଗୁଟେ ବସେଇଦେଲି, ସେନେ ମୁଇଁ ଏବେ ତେଲ୍ ଟିକେ ପକେଇଦେନି। ତେଲ୍ ଗରମ୍ ହେଇ ସାରିଲା ପରେ ଜିରାକେ ପକେଇଦେମି। ଜିରା ଫୁଟିଗଲା ପରେ ଉଇଲ୍ ମରିଚ୍‌କେ ପକେଇଦେମି ଆଉ ଲାଲ୍ କିନା ଭାଜି ପକାମି। ଦେଖୁନ୍। ଉଇଲ୍ ମରିଚ୍ ବି ଇଟା ଲାଲ୍ ହେଇଗଲା ନା, ଏବେ ଡାଏଲ୍‌କେ ରୁକି ପକାମି। ଡାଲି ଫୁଟଣ ହେଇଗଲା ଏବେ। ତାପରେ ଇଟା ମୁଇଁ ପାପଡ଼ ଛାନୁଛେଁ। ତେଲ୍ ବସେଇ ଦେଇଥିନି କଢ଼େଇରେ, ଗରମ୍ ହେଇଯାଇଥିଲା ନା, ଇଟା ପାପଡ଼ ପୁରା ଛାନି ପକାମି। ଆଜି ଡାଏଲ୍ ଭାତ୍ ଆଉ ମାଛ୍ ତରକାରୀ କିନା ବନେଇଛେଁ। ମାଛ୍ ତରକାରୀ ତ ଭିଡ଼ିଓରେ ନେଇ ଆନେ, ସେଥିର୍ ଲାଗି ଭାତ୍, ଡାଏଲ୍ ଆର୍ ପାପଡ଼କେ ଇଟା ମୁଇଁ ଭିଡ଼ିଓରେ ଆଣିଛେଁ। ଏନ୍ତା କରିକିନା ମୁଇଁ ସବୁ ପାପଡ଼କେ ଛାନି ପକାସିଁ ଆଉ ଡବା ଗୁଟକେ ଭରିକିନା ରଖି ପକାସିଁ, ନେଇ ହେଲେ ତ ଲେସ୍କାସି କିନି। ହେଥିର୍ ଲାଗି ମୁଇଁ ଡବାରେ ସବୁବେଲେ ପାପଡ଼ ଛାନ୍ସିଁ ଆଉ ଭରି ଦେସିଁ ଆଉ କେପ୍‌କେ ଲଗେଇ ପକାସିଁ। ଏଟା ବାଇଗନ୍ ବି ପୁଡ଼ି ଆସୁଥିଲା ନା, ଦେଖୁନ୍। ପୁଡ଼ି ଯାଇଥିଲା ନେ, ଇଟା ଗିନା ଗୁଟକେ ମୁଇଁ କାଢ଼ି ପକାମି। ଏଟା ଅଙ୍ଗରା ଗୁଟେ ପଲେଇ ଆସିଥିସି, ସେ ଅଙ୍ଗରାକେ ଗଲା ମୁଇଁ ଛୁରୀ ଧରସିଁ ଆଉ କାଢ଼ି ପକାସିଁ। Thank you.